ହ୍ୟାଲୋ, ନମସ୍କାର। ଚାଲ ଇନୁ ଷ୍ଟାର୍ଟ କର୍ମା ଆଜିର୍ ବ୍ଲଗ୍। ଦେଖ, ଇଟା ମୁଇଁ ସକାଲୁ ସକାଲୁ ଘର୍ ପୁଛି ପୁଛା ଦେଲି, ଆଉ ସବୁ କାମ୍ ବୁତା କରୁଥିଲି। ତାର୍ ପରେ ପାଏନ୍ ଆନ୍ଲି, କାମ୍ ବୁତା ସାର୍ଲି। ତାର୍ ପରେ ଗଧା ବୁଡ଼ା କରି କରି ପୂଜା ପାଠ୍ ଟିକେ କରବି ଆଉ ରନ୍ଧା ବଢ଼ା ଷ୍ଟାର୍ଟ କରବି। ମୋର୍ ଶାଶ୍ ଇଟା ଚା ପାଏନ୍ ବନଉଛନ୍, ତାର୍ ପରେ ଆଏଜ୍ ତାପନେ ନାସ୍ତା ବନାବେ। ଆମେ ଦୁହି ଜଣ ମିଶିକରି କାମ୍ ବୁତା କରସୁଁ ବେଲେ ଜଲଦି ସରିଯିସି। ମୋର୍ ଶାଶ୍ ମୋର୍ନୁ ବୁତା କାମ୍ ଜଲଦି ଟିକେ ଉସରେଇ ପକାସନ୍ ତ, ହେଥିର୍ ଲାଗି। ଇଟା ଆମର୍ ନିନି ଲିପଷ୍ଟିକ୍ ଗୁଟେ କେନୁ ପାଇଗଲା କି ତାର୍ ମୁହଁ ଗୁଟା ମାଖିଦେଲାନ। ତାର୍ ଲାଗି କେନ୍ସି ଜିନିଷ୍ ରଖି ନି ହୁଏ। ସବୁ ସାମାନ୍ ପୁରା ବିଛି ବୁନି ଦଉଛେ। ମୁଇଁ ଇଟା ନୂଆ ନୂଆ ବ୍ଲଗିଂ ଷ୍ଟାର୍ଟ କରିଛେଁ। ଯେ ଯେ ମୋର୍ ଭିଡିଓ ଦେଖୁଛ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଆଉ ଭିଡିଓଟା ଭଲ୍ ଲାଗଲେ ଲାଇକ୍, କମେଣ୍ଟ କରିଦେବ, ଆଉ ତମର୍ ଫ୍ୟାମିଲି ମେମ୍ବର ସାଙ୍ଗେ ସେୟାର କରବ। ତ ଇଟା ସଭେ ଖାନା ପିନା ଖାଇ ସାରଲେନ, ତାର୍ ପରେ ମୁଇଁ ଖାଉଛେଁ। ଆଏଜ୍ ରାନ୍ଧିଥିଲି କୁବି ଭଜା, ଟମାଟର୍, ମେଥି ଶାଗ୍, ଦାଏଲ୍, ଆଉ ମତେ ମନ୍ ଲାଗଲା ବେଲେ ଖଟା ଫଲ୍ ଗୁଟେ ଇଟା ଚିଟକିଥିଲି। ମୁଇଁ ସିଲାସୁଲି ଟିକେ କରସିଁ ବେଲେ ଇଟା ଟିକେ ସିଲେଇ ବସିଥିଲି ଯେ ନିନି ନେ କେନେ ଆଉ ସିଲେଇ ହଉଛେ, ସେ ସିଲେଇ ନି ଦେବାର୍, ମୁଇଁ ସିଲାବି କହୁଛେ। ଇଟା ଦେଖ, ମୋର୍ ବହେନ୍ ଆସିଛେ ବେଲେ ମୋର୍ ଗଡରେଜର କପଡ଼ା ଲତା ଇଟା ସବୁ ସଜେଇ କରି ରଖୁଛେ। ଇତାର୍ ଉତ୍ପାତ୍ ଦେଖ, କେତେ ଖୁଦକଟେ ହଉଛେ ଯେ। ଛୁଆ ସମ୍ଭଲେଇ କରି ସିଲାସୁଲି କରବାରଟା ତ ବଡ଼ା ମୁସ୍କିଲ୍ ଏ ରେ ବା, ମୋର୍ ଲାଗି ତ ବହୁତ ମୁସ୍କିଲ୍ ଏ। ସବୁ ଜିନିଷ୍କେ ଧରି ପକଉଥିବା, ଇଟା ସେଟା କଇଁଚି ସବୁକେ ଧରି ପକଉଥିବା ସେ। ଖେଚଡ଼୍ ହେଲା ହେଲା ଆଉ ଇଟା ଶୁଇ ପଡ଼ଲା। ଶୁଇଲା ବେଲେ କଜଲ୍ ପାଉଡର୍ ଟିକେ ମଖେଇ ଦେସିଁ କହେଲି, ଚେତିଥିଲେ ତ ମଖେଇ ନି ହୁଏ, ଥାବେ ବସେ ନି ଯେ। ଆଉ ଇଟା ଦେଖ, ଆମେ ଛୋଟ୍ ବେଲୁନ ନିନିକେ ହିମାଲୟା ବେବି ପ୍ରଡକ୍ଟ ୟୁଜ୍ କରୁଛୁଁ। ତମେମାନେ କାଏଁ କାଏଁ ପ୍ରଡକ୍ଟ ୟୁଜ୍ କରସ ଯେ କମେଣ୍ଟ କରବ। ନିନିକେ ଶୁଏଇ ଶୁଆ ଦେଲି ଆଉ ଫେର୍ ମୁଇଁ ସିଲାସୁଲି ଟିକେ ଷ୍ଟାର୍ଟ କଲି। ଚେତିଥିଲେ କେନ୍ତା କରସି ଯେ ତ ଦେଖଲ। ଇତାର୍ ଶୁଇବାର୍ ଦେଖ, କେନ୍ତା ଶୁଇଛେ ଯେ। ପୁରା ଉଣ୍ଡି ଉଣ୍ଡି ଶୁଇସି, ହେଥିର୍ ଲାଗି ଜଣେ ନି ଜଣେ ଇତାକେ ଶୁଇଥିଲେ ଜୁଗିଥିସୁଁ। ଉଣ୍ଡି ଉଣ୍ଡି ପୁରା ତଲେ ପଡ଼ିଯିବା। ଇଟା ଦେଖ, ଟାଇମ୍ ହେଇଗଲାନ 3:30, ଆଉ ମୁଇଁ କୁରି କୁରା ହେଇଗଲିନ। କାମ୍ ବୁତା ଟିକେ କରବି। ଆଉ ଏଟା ଦେଖ, ମୋର୍ ପଛଆଡ଼େ ଡ୍ରେସିଂ ଟେବୁଲ୍ ଏ ଆମର୍। ତ ମୋର୍ ଭିଡିଓଟା ଏତେ ଥିଲା, ଯଦି ଭଲ୍ ଲାଗଲେ ଲାଇକ୍, କମେଣ୍ଟ କରବାର୍ କେ ନି ଭୁଲବେ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।